ସଜନୀକେ ମୋର୍ ଭେଟି ଯାଉଥିଲି, ପିନ୍ଧି କରି ଗୁଡ଼େ ଚପଲ। ପାଏନ୍ ପଡୁଥିଲା ଝିପିରି ଝିପିରି, ପାଏନ୍ ପଡୁଥିଲା ଝିପିରି ଝିପିରି, ଚପଲ କଲା ଖପଲ ଖପଲ। ଚପଲକେ ମୋର୍ ହାତେ ଧରି ତାର୍ ପାସେ ହେଲି ଠିଆ। ଚପଲକେ ମୋର୍ ହାତେ ଧରି ତାର୍ ପାସେ ହେଲି ଠିଆ। କହିଲି ତମକେ ଭଲ୍ ପାଇସି ଗୋ, ହେବ କାଁ ମତେ ବିହା? କହିଲି ତମକେ ଭଲ୍ ପାଇସି ଗୋ, ହେବ କାଁ ମତେ ବିହା? ସେ ବଏଲା, ତୁମର କଥା ଶୁନି ଗୋ ମୁଇଁ ହେଲି ଗହ ଗହ। ତୁମର କଥା ଶୁନି ଗୋ ମୁଇଁ ହେଲି ଗହ ଗହ। ଆର୍ ଗୁଡ଼ର ଚପଲକେ ହାତେ ତମେ କାଏଁ ଯେ ଧରିଛ କହ, ଆର୍ କାଏଁ ଯେ ଧରିଛ କହ ବଏଲା। ତାପରେ କହିଲି ମୁଇଁ ତାହାକେ, ଆରେ ଚପଲ ତ ଚପଲ, ପ୍ଲାଷ୍ଟିକ ଚପଲ, ଚପଲେ ଲାଗଲା ଫିତା। ଚପଲ ତ ଚପଲ, ପ୍ଲାଷ୍ଟିକ ଚପଲ, ଚପଲେ ଲାଗଲା ଫିତା। ଘାଏ ମତେ ଭଲ୍ ପାଇକରି ଦେଖ ଗୋ ଧନ, ମୁଇଁ ହେଇଯିମି ରାମ, ଆର୍ ତୋତେ ବନେଇଦେମି ସୀତା, ତୋତେ ବନେଇଦେମି ସୀତା, ତୋତେ ବନେଇଦେମି ସୀତା। ରାମର ଚପଲକେ ପରେ, ରାମର ଚପଲକେ ପରେ ଭରତ ପୂଜା କରୁଥିଲା, ଆର୍ ରାମ ନାଇଁ ଥିଲା ବେଲେ ଇ ଚପଲ ରଜା ହେଇଥିଲା, ଇ ଚପଲ ରଜା ହେଇଥିଲା।